ସେଦିନ ତ ଚୁଆଁ ମରାମତି କଲି, ଆଜି କେଁ କରବି ଯେ ବେଲ୍ ସିମେଣ୍ଟ ପାଗବାକେ ପଡୁଛେ। रुको ज़रा। ପୁରା ବ୍ଲଗ ଦେଖଲେ ତ ଜାଣବ। ତ ହେଲୋ ଦାଦା ଭାଇ ନାନୀ ମାନେ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ସକାଲୁ ସକାଲୁ ପ୍ରମୋଦର ବ୍ଲଗ, I mean ମୋର ବ୍ଲଗ ଆରମ୍ଭ ହେଇଯେସି। ଉଠି କରି ମୁଡ଼େ ପଗଡ଼ି, ହାତେ ଟିନି ଧରି କରି ବାହାରସି ଚୁଆଁ ଆଡ଼େ। ତ ଫାଇନାଲି ପହଞ୍ଚି ଯେସି ଚୁଆ ପାଖେ। ଦେଖୁଛ ତ କେନ୍ତା ଦିଶୁଛେ ଯେ ଚୁଆଁ ଫ୍ଲୋରିଂ କଲାକେ। ମୁଇଁ ବନାବି ଆର୍ ଭଲ୍ ନି ହେବା, ଏଟା ତ ନେଇ ହେଇପାରେ। ଆଜିକାଲିର୍ ମିସ୍ତ୍ରୀ ରେଟ୍ ଶୁନି କରି ବି ନିଜକେ ଶିଖବାକେ ପଡ଼ସି। ତବ୍ ତକ୍ ମୁଇଁ ଦୁଇ ଯାଇକରି ଏସି, ଦୁଇ ଯାଇକରି ଏସି ଆର୍ ଦାତୁନ୍ କରସି। ଦେଶୀ ଛୋରା, ଦାତୁନ୍ ନାଇଁ କଲେ ହେବା କେଁ କହ ତ? ମୁଇଁ ତ ଗୋଟେ ଦିନ ଦାତୁନ୍, ଗୋଟେ ଦିନ ବ୍ରଶ କରସି। ଦାତୁନ୍ କରି ସାରଲା ପରେ ଗାଧି ପାଧି କରି ଆସି ଯେସି ଘରକେ। ଅପେକ୍ଷା ନେ ଥିସି ବାଲି ଆରୁ ସିମେଣ୍ଟ। କେତେବେଲେ ମିଶାବ ଯେ କହ ଟିକେ କହେସତ୍। ମୁଇଁ ଲେଟ୍ ନାଇଁ କରିକିନା ଲାଗି ପଡ଼ସି ମୋର୍ କାମରେ। ତାପରେ ୟୁରିଆ DAP ମିଶାଲା ବାଗିର୍ ମିଶାସି ଆରୁ ପାଣି ମିଶେଇ କରି ଚଟକସି। ଇଟା କେଁ କରବା ଯେ ମିଶଉଥିବା ବୋଲୁଥିବ। ଛୋଟିଆ ହଁସକୁରିଆ ଗୋଟେ ବନାବାର ଥିସି କିନି, ସେଥିର୍ ଲାଗି କଣ ମାନେ ନି ନି କରି ଯେସି। ଆରୁ ମାର୍କିଂ କଲା ଜାଗାକେ ଥାପି ନେ ଆପରା ଆପରି ପକାସି ଆରୁ ଇଟା ଯୋଡ଼ସି, ଇଟା ଯୋଡ଼ସି। ଗାଇଜ, ମିଲମା ପରବର୍ତ୍ତୀ ବ୍ଲଗରେ। ଜୟ ଜଗନ୍ନାଥ। ଆଉ ଥରେ ଦେଖ।